ଏ ଲୋ, ଶୁନ୍ ତ ଲୋ। କାଣା ହେଲା କହ ରେ? ସେତାକେ ପରେ ସୁଗର ବେମାର ହେଇଛେ ରେ, ସେତାକେ କଟକରେ ରଖିଛନ୍, ଜାନିଛୁ? ହଁ ବୁଆ, ହେମାନେ ବଡ଼ ଲୋକ୍, ଗାଡ଼ି ମଟର ରଖିଛନ୍, ପଏସା କେତନେ କେତେ ରଖିଛନ୍। କଟକ କାଣା, ହେମାନେ ଭେଲୋରକେ ବି ନେବେ। ଆପଣ ବି ଶୁନିଥିବେ ଯଦି କେ କେ କହେସନ୍ ଯେ ସୁଗର ବେମାରଟା ବଡ଼ ଲୁକ୍କୁ ହେସି, ଯାହାନୁ ବେଶୀ ପଏସା ତାହାକୁ ହେସି ବେଲେ, ଇଟା ପୁରା ସତ୍ ନାଇଁ ହେଇଥିଲେ ବି ସତ୍ ଆଏ। କେନ୍ତା? ଆସୁନ୍ ଜାନ୍ମା। ଜୁହାର, ନମସ୍କାର, hello, welcome to my YouTube channel Subu Talks. Sugar ବେମାର। ସୁଗର ବେମାର ବେଲେ କାଣା? ଯେନ୍ଟା କି ଆମେ ମେଡିକାଲ ଟର୍ମରେ ଡାଇବେଟିସ୍ ବି କହୁଛୁଁ। ତ ଯେତେବେଲେ ଆମର୍ ବଡିର ଯେନ୍ ରକତ୍ ଅଛେ, ସେଥିରେ ସୁଗରର ମାତ୍ରା ଅଧିକା ହେଇଯାଏସି, ଯେତ୍କି ଦରକାର ତାର୍ନୁ ବି ଅଧିକା ହେଇଯାଏସି, ସେଟାକେ ଆମେ କହୁଛୁଁ ସୁଗର ବେମାର, ମାନେ ଡାଇବେଟିସ୍ ମେଡିକାଲ ଟର୍ମରେ। ତ ଆକ୍ଚୁଆଲି ରକତରେ ଯେନ୍ ସବକର ରକତରେ ସୁଗରଟା ନର୍ମାଲ ଆଏ, ସୁଗର ନାଇଁ ହେଲେ ବଞ୍ଚି ନାଇଁ ପାରୁ। ସୁଗର ହଉଛେ ଆମର୍ ଶକ୍ତିର ମେନ୍ ସୋର୍ସ ଆଏ, ଏନର୍ଜି ସୋର୍ସ ଆଏ। ଆଉ ସୁଗରଟା ଆଏସି କେନୁ? ଆମେ ଯେନ୍ଟା ଖାଏସୁଁ, ମେନଲି କାର୍ବୋହାଇଡ୍ରେଟ୍ସ, ଯେନ୍ଟା କି ଆମେ ଓଡ଼ିଆରେ ଶ୍ୱେତସାର କହୁଛୁଁ, ସେନୁ ଆଏସି, ସୁଗର କନଭର୍ଟ ହେଇଯାଏସି, କିମ୍ବା ଗ୍ଲୁକୋଜ୍ ଯେନ୍ଟା ବି କହେସନ୍, ସେ ଗ୍ଲୁକୋଜ୍ରୁ ଆମକୁ ଏନର୍ଜି ମିଲସି। ଆଉ ସେ ଯେନ୍ ଏନର୍ଜିକେ, ସେ ଯେନ୍ ଗ୍ଲୁକୋଜ୍କେ ଆମର୍ ସବୁଆଡ଼େ, ଆମର୍ ସବୁ କୋଷମାନକେ ପହଞ୍ଚାସି କିଏ? ଆମର୍ ପେଟ୍ ଭିତରେ ଗୁଟେ ପ୍ୟାନକ୍ରିଆସ୍, ଯେନ୍ଟାକି ଓଡ଼ିଆରେ ଅଗ୍ନାଶୟ ବି କହୁଛନ୍, ସେନ୍ତା ଗୁଟେ ଗ୍ଲାଣ୍ଡଟେ ଅଛେ। ସେ ଗୁଟେ ଇନସୁଲିନ୍ ନାମକ ଗୁଟେ ହରମୋନ୍ ଝରାସି। ସେ ହରମୋନ୍ କାଣା କରସି? ସେ ଯେନ୍ ଏନର୍ଜି, ଯେନ୍ ସୁଗର ଥିସି, ସେ ସୁଗରକେ ସବୁ ଜାଗା ମାନକେ ପହଞ୍ଚାସି, ଆମର୍ ବଡିର ଆଙ୍ଗ୍ଠି ନିକେ, ଗୋଡ଼ ନିକେ, ମୁଡ୍ ନିକେ, ସବୁ ନିକେ ପହଞ୍ଚାସି। ତ ଯେନ୍ ଇନସୁଲିନ୍ ଯେନ୍ ହରମୋନ୍ଟା ଯଦି ସଫିସିଏଣ୍ଟ ନାଇଁ ହେଇପାରଲା ବେଲେ ସୁଗର ଯେନ୍ ଅଛେ, ଆମର୍ ଯେନ୍ ଏନର୍ଜି ଅଛେ, ସେଟାକେ ନେବା କିଏ, କନଜ୍ୟୁମ୍ କିଏ କରବା? ସେତେବେଲେ ସୁଗରଟା ଅଧିକା ହେଇଯାସି। ଆମକୁ ତ ସୁଗର ଦରକାର ଆମର୍ ବଡିକେ। ଆମେ ଯେନ୍ ଖାନା ଖାଉଛୁ, ସେ ସୁଗର ବନେଇ ଦଉଛେ, କନଭର୍ଟ କରି ଦଉଛେ ସୁଗରକେ, କିନ୍ତୁ ସେଟା ଆମର୍ ବଡି ଆଡ଼କେ ଯାଇ ନାଇଁ ପାରବାର୍, ସବୁ ଜାଗା ନିକେ, ସବୁ ସେଲ୍ ନିକେ ଯାଇ ନାଇଁ ପାରବାର୍। କାଏଁଥିର୍ ଲାଗି ବେଲେ ଯେନ୍ ଇନସୁଲିନ୍ ସେ ଏନର୍ଜିକେ, ସେ ସୁଗରକେ ସବୁଆଡ଼େ ନେବାର୍ କଥା, ସେ ଇନସୁଲିନ୍ ଆମର୍ ବଡିରେ ସଫିସିଏଣ୍ଟ ନାଇଁ ହେଇପାରବାର୍। ସେଟା ବହୁତ ପ୍ରକାରରେ ହେସି। ଆସୁନ୍ ଜାନ୍ମା କେତେ ପ୍ରକାର। ପହଲା ହଉଛେ ଟାଇପ୍ 2 ଡାଇବେଟିସ୍। ଟାଇପ୍ 2 ଡାଇବେଟିସ୍ ଇଥିର୍ଲାଗି କହେଲି, ଟାଇପ୍ 1 ବି ଅଛେ, କିନ୍ତୁ ଟାଇପ୍ 2ଟା ହଉଛେ 90ରୁ 95% ଡାଇବେଟିସ୍ ପେସେଣ୍ଟ ଟାଇପ୍ 2 ଅଣ୍ଡରରେ ଆଏସନ୍। ସେଥିରେ କାଣା ହେସି, ଆମର୍ ସେ ଯେନ୍ ପ୍ୟାନକ୍ରିଆସଟା ସଫିସିଏଣ୍ଟ ଯେତ୍କି ଦରକାର ହେତ୍କି ଇନସୁଲିନ୍ ବନେଇ ନାଇଁ ପାରେ, କିମ୍ବା ଯେନ୍ ବନାସି ବି ସେ ଇନସୁଲିନ୍ ମାନେ ଯେନ୍ତା କାମ୍ କରବାର୍ କଥା, ଯେତ୍କି ଏନର୍ଜି ନେବାର୍ କଥା, ଯେତ୍କି ଗ୍ଲୁକୋଜ୍ ନେବାର୍ କଥା, ଯେତ୍କି ସୁଗର ନେବାର୍ କଥା, ସବୁ ସେମ୍ ଜିନିଷ୍ ଆଏ। ସୁଗର, ଗ୍ଲୁକୋଜ୍, ଏନର୍ଜି, ମୁଇଁ ତିନିଟା ୟୁଜ୍ କରୁଛେଁ, ହେଇ ଗୁଟେ ଜିନିଷ୍ ଆଏ। ସେ ନେଇ ନାଇଁ ପାରେ, ହେଥିର୍ ଲାଗି ସୁଗରର ମାତ୍ରା ବଢ଼ି ଯାଏସି। ଇଟା ହଉଛେ ଟାଇପ୍ 2। ଟାଇପ୍ 1 ହଉଛେ କାଣା ହେସି, ଯେନ୍ ଇନସୁଲିନ୍ ବନାସନ୍ ଯେନ୍ କୋଷମାନେ, ଆମର୍ ବଡି କାଁ କରସି, ନିଜେ ସେ କୋଷମାନକେ ଆଟାକ୍ କରିଦେସି ଆଉ ଡେଷ୍ଟ୍ରୟ କରିଦେସି, ତ ଇନସୁଲିନ୍ ବନି ହିଁ ନାଇଁ ପାରେ। ହେ କେସ୍ରେ ଆପଣମାନେ ଦେଖିଥିବେ, ବହୁତ ଲୋକ୍ ଇନସୁଲିନ୍ ନେସନ୍, ଇଞ୍ଜେକ୍ସନ୍, ହେଟା ଟାଇପ୍ 1ରେ ନେସନ୍ ଇଞ୍ଜେକ୍ସନ୍। ତ ଟାଇପ୍ 2 ଗଲା, ଟାଇପ୍ 1 ଗଲା। ଆଉ ଗୁଟେ ହଉଛେ ପ୍ରି ଡାଇବେଟିସ୍ କହେସନ୍, ଜଷ୍ଟ ଟାଇପ୍ 2 ହେବାର୍ ଆଗରୁ ନର୍ମାଲ ସୁଗରନୁ ଟିକେ ଜଷ୍ଟ ଥିସି, କିନ୍ତୁ ଏତେ ଅଧିକା ନାଇଁ ହେଇଥାଏ ଯେ ସେଟାକେ ଆମେ ଟାଇପ୍ 2 କହିପାରମା। ତ ନର୍ମାଲ ଆଉ ଟାଇପ୍ 2ର ମଝିରେ ଯେନ୍ଟା ରହେସି, ଜଷ୍ଟ ଟାଇପ୍ 2କେ ପହଞ୍ଚିବାର ଆଗରୁ, ତାକେ କହେସୁଁ ପ୍ରି ଡାଇବେଟିସ୍। ଆଉ ଗୁଟେ ହଉଛେ ଜେଷ୍ଟେସନାଲ ଡାଇବେଟିସ୍, ମାନେ ଜେଷ୍ଟେସନାଲ ଯେନ୍ ଜେଷ୍ଟେସନ୍ କହେସନ୍, ଯେନ୍ ଛୁଆ ହେବାର୍ ଥିସି, ଯେନ୍ ପ୍ରେଗନେଣ୍ଟ ଯେନ୍ ଥିସନ୍ ଗର୍ଭବତୀ ମହିଳାମାନେ, ତାହାକୁ ସେ ତାକର୍ ଟାଇମ୍ରେ ଦେଖାଦେସି ଜେଷ୍ଟେସନାଲ ଡାଇବେଟିସ୍। ଆଉ ଏଟା ପ୍ରାୟ ପ୍ରେଗନେନ୍ସି ସରୁ ସରୁ କମି ଯାଏସି। ଯେନ୍ତା ମୁଇଁ କହେଲି, ଆମେ ଯେନ୍ ଖାଉଛୁଁ, ମେନଲି ସବୁ ଖାନାରୁ ଆଏସି, କିନ୍ତୁ ମେନଲି କାର୍ବୋହାଇଡ୍ରେଟ୍ସ କିମ୍ବା ଶ୍ୱେତସାରରୁ ଆଏସି। ତ ଯଦି ଆମେ ବହୁତ ଖାଇଦେମା ଆଉ ଯଦି ହେତ୍କି ଆକ୍ଟିଭିଟି ନାଇଁ ହେଇପାରବା, ବେଲେ ଗୁଟେ କାରଣ, ଚାନ୍ସ ଅଛେ ଡାଇବେଟିସ୍ ହେବାର୍। ଯେନ୍ ଖାଉଛୁଁ ସେ ତ ଏନର୍ଜି କନଭର୍ଟ ହଉଛେ, ବଟ୍ ଯେହେତୁ ଆମକୁ ବଡି ଗୁଟେ ବନା ହେଇଛେ, ଭଗବାନ ବନେଇଛେ ଯେ ଆକ୍ଟିଭିଟି ବି ଦରକାର, ସେଟା ଯଦି ନାଇଁ ହେଇପାରଲା, ବେଲେ ସେ ଯେନ୍ ଏନର୍ଜି, ସେ ଯେନ୍ ସୁଗରଟା, ସେଟା କନଭର୍ଟ ନାଇଁ ହେଇପାରେ, ଏନର୍ଜିକେ ସବୁଆଡ଼େ ଯାଇ ନାଇଁ ପାରେ। ଇନୁ ଗୁଟେ ମୁଇଁ କହି ଦଉଛେଁ ଯେ ସୁଗର ଯେନ୍ ଆଏସି, ସୁଗର ଆକ୍ଚୁଆଲି ମେନ୍ ସୋର୍ସ ଆଏ, ମୁଇଁ ବାରମ୍ବାର କହୁଛେଁ। ଆଉ ଖାଲି ଇଟା ମିଠା ଖାଇଲେ କି ଚିନି ଖାଇଲେ ନାଇଁ ହୁଏ, ଇଟା ଭାତରେ ବି ହେବା, ଫଲମୂଲରେ ବି ହେବା, ଅଟାରେ ହେବା, ସବୁ ଜିନିଷରୁ ହେସି। ଆଉ ମୁଇଁ ଯେନ୍ ସୁଗର କହୁଛେଁ, ଆମର୍ ବଡି ଏତେ ଟ୍ୟାଲେଣ୍ଟେଡ୍ ଆଏ ଯେ ଏତେ, କାଣା କହେସନ୍, ଟ୍ୟାଲେଣ୍ଟେଡ୍ ତ ନାଇଁ, ହେଟା ଇଣ୍ଟେଲିଜେଣ୍ଟ କହେମା, ନ୍ୟାଚୁରାଲ ଇଣ୍ଟେଲିଜେନ୍ସ, ଯେନ୍ଟା ମହାପୁରୁ ଆମର୍ ବଡି କେନ୍ତା ବନେଇଛେ ଯେ ଆମେ ନାଇଁ ଖାଇଲେ ବି ଆମର୍ ବଡିରେ ଯେନ୍ ଫ୍ୟାଟ୍ ଅଛେ, ସେନୁ ସେ ଏନର୍ଜି ବାହାର କରିଦେବା, ସୁଗର ବାହାର କରିଦେବା, ଆମର୍ ବଡିକେ ଦେବା। ଆମକୁ ଦରକାର, ଆମକୁ ଚାଲବାର୍ ଲାଗି, ବସବାର୍ ଲାଗି, ଉଠବାର୍ ଲାଗି ତାକତ ଦରକାର। ସେଟା କେନୁ ଆଏସି? ସେଇ ସୁଗରରୁ ଆଏସି। ତ ସେଟା ବି ସେ ଆମର୍ ଫ୍ୟାଟ୍ରୁ ବି ବାହାର କରିଦେସି। ତ କିଛି କିଛି କାରଣ ହଉଛେ ଗୁଟେ ତ ଓଭର ୱେଟ୍, ଯେତ୍କି ହେବାର୍ କଥା ୱେଟ୍, ବହୁତ ମୋଟାପନ୍ ଯେନ୍ଟା ବୋଲସନ୍, ଓବେସିଟି ବୋଲସନ୍, ହେଲା, ସେଟା ଗୁଟେ। ତାପରେ ଫିଜିକାଲ ଆକ୍ଟିଭିଟି ନାଇଁ କରବାର୍, ଆଉ ଖରାପ ଆମର୍ ଲାଇଫଷ୍ଟାଇଲ୍ ରହେବା, ବହୁତ ଖରାପ ଖାନା ପିନାର ଡିସିପ୍ଲିନ୍ ନାଇଁ, ମନ ଇଚ୍ଛା ଖାଉଛୁଁ, ଯେନ୍ଟା ମନ ଲାଗଲା ଖାଉଛୁଁ, ଯେନ୍ତା ନିଶା ଦ୍ରବ୍ୟ ଏଟା ସେଟା ହେଇ ବସଲା ବେଲେ ବେଶୀ ଚାନ୍ସ ରହୁଛେ ଡାଇବେଟିସ୍ ହେବାର୍। ଯଦି ଡାଇବେଟିସ୍କେ ଠିକ୍ ଟାଇମ୍ରେ ଟ୍ରିଟମେଣ୍ଟ ନାଇଁ କରାଗଲା, ଯଦି ଚିକିତ୍ସା ନାଇଁ କରାଯାଇ ପାରଲା ବେଲେ ଅସୁବିଧା କରିପାରେ। ଆର୍ ଡାଇବେଟିସ୍ କାଣା କାଣା ଅସୁବିଧା କରବା? ଯେହେତୁ ଡାଇବେଟିସ୍ଟା ହଉଛେ ସୁଗରର ଅଧିକା ମାତ୍ରା, ସୁଗର କେନ୍ଥିରେ? ରକତରେ। ରକତ କେନୁ ଅଛେ? ସବୁ ଆଡ଼େ ଅଛେ ବଡିରେ। ତ ସେ ସବୁ ଜିନିଷ୍କେ ସେ ଆଟାକ୍ କରିପାରବା ଚାହବା ବେଲେ। ଆମର ପହେଲା ନର୍ଭ ସିଷ୍ଟମ୍, ସବୁ ନର୍ଭରେ ଯେନ୍ ଶିରା ଧମନୀ ଯେନ୍ ବୁଲଛନ୍, ସେନୁ ରକତ ଯାଉଛେ, ସେ ଜିନିଷ୍କେ ପହେଲା ଡ୍ୟାମେଜ୍ କରବା। ସେଟା ସବୁକେ ଡ୍ୟାମେଜ୍ କଲା ମାନେ ଆମର ମୁଭମେଣ୍ଟରେ, ହାତ ହଲେଇ ନାଇଁ ପାର କି ଗୋଡ଼ ହଲେଇ ନାଇଁ ପାର, ଚାଲି ନାଇଁ ପାର, ଝୁମରା ଝୁମରା ଲାଗ୍ବା। ତାପରେ ହାର୍ଟକେ ବି ଆଟାକ୍ କରବା। ମେନ୍ ତ ସୋର୍ସ ସେଟା ଏ ନା ରକତର, ସେଟାକେ ଆଟାକ୍ କରବା। ହଜମ ବି କରି ନାଇଁ ପାର, ପ୍ରୋବ୍ଲେମ୍। କାଏଁ ପେନକ୍ରିଆସ୍ ତ ଦୁଇ ପ୍ରକାର, ପେନକ୍ରିଆସ୍ ଗୁଟେ ଇନସୁଲିନ୍ ବନାସି, ଆର୍ ଗୁଟେ ବି ତାର କାମ ଅଛେ ହଜମ, ଏନଜାଇମ୍ ବନାସି, ହଜମ କରାସି। ସେନକେ ବି ଡ୍ୟାମେଜ୍ ହେବା, ହଜମରେ ବି ପ୍ରୋବ୍ଲେମ୍ ହେବା। ତାପରେ ଆଁଖ୍ ବି ଖରାପ କରସି, ଦେଖି ବି ନାଇଁ ପାର, ଆଁଖ୍ ଖରାପ କରିଦେବା। ମାନେ ଯେହେତୁ ରକତରେ ହିଁ ମେନ୍ ଜିନିଷଟା ପ୍ରୋବ୍ଲେମ୍ ହେଇଗଲାନ ବେଲେ ସେ ସବୁ କିଛି କରିପାରବା। ଆମର୍ ସ୍କିନ୍ ଇନଫେକ୍ସନ୍ ବି ଦେଖାଯିବା, ସ୍କିନ୍କେ ବି ଖରାପ କରିଦେବା, ବାଲ୍କେ ବି ଖରାପ କରିଦେବା, କହେବାର୍କେ ଗଲେ କିଛି ବି କରିପାରେ। ତ ସତର୍କ ରହୁନ୍, ମଝି ମଝିରେ ବର୍ଷକ ଥରେ ହେଲେ ଟିକେ ଟେଷ୍ଟ କରୁଥାଉନ୍ ନିଜର ସୁଗର ଟେଷ୍ଟ। ବହୁତ ଇଜି ହେଇଗଲାନ ଆଜିକାଲି, ବହୁତ ଜିନିଷ ମେସିନ୍ ମାନେ ଆସିଯାଉଛେ, ଘରେ ଥାଇକରି ବି କରି ହଉଛେ। ତ କରୁନ୍ ଆଉ ଆୱେର୍ ରହୁନ୍, ସତର୍କ ରହୁନ୍। ଏନ୍ତା ନାଇଁ ହଉ କି ସଡନ୍ ସରପ୍ରାଇଜ୍ ମିଲିଯାଉ, ମତେ ଡାଇବେଟିସ୍ ହେଇଗଲା। ଡାଇବେଟିସ୍ କମନ୍ ଆଏ, କିନ୍ତୁ ଏତେ ବି ତାକେ କମନ୍ ନାଇଁ କରିଦଉନ୍। ମୋର୍ ଇ ଭିଡିଓଟା ଖାଲି ଗୁଟେ ଆୱାରନେସ୍ ଲାଗି ଏ, ଗୁଟେ ସୂଚନା ଦେବାର୍ ଲାଗି ଏ, ଗୁଟେ ଇନଫର୍ମେସନ୍ ଲାଗି ଏ। ଇଟା କେବେ ବି କେନ୍ସି ଡକ୍ଟରକେ ରିପ୍ଲେସ୍ ନାଇଁ କରିପାରେ। ମୁଇଁ ଡକ୍ଟର ନୁହେଁ କି MBBS practice ନାଇଁ କରି, ଜଷ୍ଟ ଖାଲି ଗୁଟେ ଇନଫର୍ମେସନ୍ ଦେଲି। ଆପଣଙ୍କୁ ଯଦି ହେନ୍ତା କିଛି ଅସୁବିଧା ହେଲା ବେଲେ ଡକ୍ଟରକେ ଦେଖୁନ୍, ଡକ୍ଟରର ପରାମର୍ଶ ନେଇକରି ଔଷଧ ଖାଉନ୍। ମୁଇଁ ଭିଡିଓ ବନାସି ଲୋକର୍ ନିକେ ଇନଫର୍ମେସନ୍ ପହଞ୍ଚାବାର୍ ଲାଗି। ତ ସେଟା କେନ୍ତା ପହଞ୍ଚିବା? ଆପଣମାନେ ଚାହିଁଲେ ପହଞ୍ଚି ପାରବା। ଯଦି ଏନ୍ତା ଆଉ କିଛି ନୂଆ ନୂଆ ଭିଡିଓ ଜାନବାର୍ ଲାଗି ଚାହୁଁଛନ୍ ବେଲେ ପାଖେ ପାଖେ ଥାଉନ୍, ସବସ୍କ୍ରାଇବ୍ କରିକିରି ଥାଉନ୍। ନେକ୍ସଟ ଏନ୍ତା କେନ୍ ଟପିକ୍ରେ ଜାନବାର୍ ଲାଗି ଚାହୁଁଛନ୍, ଭିଡିଓ ଚାହୁଁଛନ୍, କମେଣ୍ଟରେ ଲେଖିକିରି ବତଉନ୍, ତାର୍ ଉପରେ ନିହାତି ଭିଡିଓ ବନା ହେବା। ଜୁହାର।